ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲରେ ଅଛୁଁ। ତ ଇଟା ଯେନ୍ ଆସିଛୁଁ ତ ଆମର୍ ଘରକେ, ମୋର୍ ଦାଦାକେ ଦେଖି। ତ ଇଟା ହଉଛେ ଆର ଦିନ ଭିଡିଓଟା। ତ ସକାଲୁ ସକାଲୁ ଇଟା ମା ପୁଅ ଟିକେ ଉପରକେ ଇଟା ପଲେଇ ଆଇଛୁଁ। ବାବୁ ଆଜି ଜଲ୍ଦି ଉଠଲା କିନି, ବୋଇଲେ ମୋର୍ ବାପା ହରେ ତ ଇନ ଜଲ୍ଦି ଉଠସନ୍, ଯେନ୍ ପୂଜା ପୂଜି କରସନ୍ କିନି, ଜଲ୍ଦି ଉଠସନ୍ ବୋଇଲେ ଘଣ୍ଟି ଆବାଜ ହେଲା ବୋଇଲେ ଏଟା ବାବୁ ବି ଉଠଲା, ମୁଇଁ ବି ଉଠଲି, ଆୟନ ବାପା ବି ଉଠିଛନ୍, ସେମାନେ ତଲେ ଅଛନ୍। ତ ଏଇଟା ମା ପୁଅ ଆମେ ଉପରକେ ପଲେଇ ଆଇଲୁ, ଟିକେ ଚାଲ୍ ଯିମା ଉପରକେ ନର୍ଦମା ବୋଲିକି ଏଟା ଟିକେ ପଲେଇ ଆସିଛୁଁ। କେବେ ତ କାଲେ ଯୁଗେ ନାଇଁ ନର୍ଦୁଁ, ହେଲେ ଟିକେ ଇନେ ଚାଲ୍ ନର୍ଦମା ଟିକେ ବୋଇଲୁ। ଆଉ ଏଇଟା ମୋର୍ ମା ଦେଖୁନ୍ ଚନା ବି ଶୁଖାଇଛେ, କାକର ଟିକେ ଟିକେ ପଡୁଛେ, ବେଶୀ ତ ନାଇଁ ପଡବାର୍, ଟିକେ ଟିକେ ଏନ୍ତି ଜଷ୍ଟ ବୋଇଲେ ହେଟା ମା ପୁଅ ଟିକେ କିନି ଚଲାଚୁଲି କରୁଛୁଁ ଉପରେ। ମୋର୍ ପୁଅ ବି ଟିକେ ଚଲାଚୁଲି କରୁଛେ। ସେ ମୁଇଁ ବି ଯିବି ଉପରକେ ବୋଇଲା, ମୁଇଁ ଆଇଲି ବୋଇଲେ କିନି, ସେ ମୁଇଁ ବି ହେଟା ଯିବି ବୋଇଲା, ବୋଇଲେ ସେ ବି ହେଟା ଆସିଛେ। ତ ଆମର୍ ଗାଁ ପାହାଡ଼ ଦେଖୁନ୍ ଇନୁ କେନ୍ତା ଦିଶୁଛେ ଯେ ପୁରା କୁହୁଡ଼ି ତ ହେତେ ନୁହେଁ ପଡ଼େ ତାଲି, କମ୍ କମ୍ ପଡୁଛେ। ହେଲେ ବି ଆମର୍ ଟାଉନ୍ ଅପେକ୍ଷା ଗାଁରେ କିନି ପୁରା ଶୀତ କରୁଛେ, କେତେନି କେତେ ଶୀତ କରୁଛେ ପୁରା। ପାହାଡ଼ଟା ପାଖରେ ଅଛେ କିନି, ହେଥିର୍ ଗୁନୁ ଟିକେ ଗାଁରେ ଶୀତ କରୁଛେ। ଆର୍ ହେଟା ଦେଖେଇ ଦଉଥିଲି ଆମର୍ ଗାଁ ପାହାଡ଼ ପୁରା ହେନ୍ତା ଦିଶୁଛେ। ଇଟା ତ ଆମର୍ ଗାଁ ଦେଖିଛନ୍ ବି, ଆଗର୍ ଭିଡିଓ ମାନଙ୍କୁ ମୁଇଁ ଦେଖେଇଛେଁ ବି ଆମର୍ ଗାଁ ଉପର। ତ ଇଟା ମୋର୍ ମା ଦେଖୁନ୍ ଚନା ଶୁଖେଇଛେ ଇଟା। ଚନାରେ ଟିକେ ପୋକ ମାନେ ଲାଗି ଯାଇଛନ୍ କାଏଁ ସେ ଯେ କିନି, ଇଟା ସେ ଚନା ଶୁଖେଇଛେ। ଇ ଚନା କିଏ କିଏ ଜାନିଛନ୍ କି କାଣା ନାଇଁ ଯେ, ଆମର୍ ଇଆଡ଼େ ତ ଇଟା କରସନ୍ ଚନା ଇଟା। ଇ ଧାନ ଆନି ସାରଲେ କିନି, ଏନେ ପାନି ଟିକେ ଟିକେ ନାଇଁ ଥିସି କାଁ, ହେଟା ବୁନସନ୍ ବଇଲେ କିନି, ବୁତରେଇକିରି ବୁନସନ୍ ବଇଲେ ଇଟା, ଇ ଚନା ବଢ଼ିଆ ଲାଗ୍ସି। ଇଥିରେ କଞ୍ଚା ଡାଲି ବି ଖାଇସନ୍, ଭଜାଟା ବି ଖାଇସନ୍। କଞ୍ଚାଟା ପୁରା ଜଲ୍ଦି ସିଝସି। ଆମର୍ ମୁସୁରୀ ଡାଲି କେନ୍ତା ଜଲ୍ଦି ପୁରା ସିଝି ଯାଇସି, ଇଟା ବି ହେନ୍ତା ପୁରା ଜଲ୍ଦି ସିଝି ଯାଇସି ପୁରା। ଆର୍ ଭାଜଲାଟା ଟିକେ ଡେରି ହେସି ଆଉ। ଇଟା ମୋର୍ ପୁଅ ମୋର୍ଟା ଦେଖ ମମି ହେଟା ବୋଲୁଥିବା, ହେଟା ମତେ ଦେଖ, ଚନା ମତେ ଦେଖ ବୋଲୁଥିବା ହେଟା ବଇଲେ ହେଟା ସେ ଘୁଞ୍ଚି ଘୁଞ୍ଚି ମୋର୍ ପାଖକେ ଆଉଥିବା, ମତେ ଦେଖ, ମତେ ଦେଖ ବୋଲୁଥିବା ହେଟା। ତ ଇଟା ଆମର୍ ଆଡ଼େ ଚନା ଇଟା କହେସୁଁ। ତ ଭଲ୍ ଲାଗ୍ସି ଡାଲେ ବି। ଆଉ ତ ଏଥିରେ ଇଟାକ କଞ୍ଚାଟା ବୁତରେଇ ଦେଇକରି ଏଥିରେ ପିଆଜ, କଞ୍ଚା ଲଙ୍କା, ଧନିଆ ପତ୍ର, ଶାଗ ପକେଇକରି ଏନ୍ତା ଟିକା ମିତାନ ବନାଲେ ବି କିନି ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍ ସାଙ୍ଗମାନେ, ଇଟା ଆମ୍ବୁଲାନ୍ସରେ ନେଇ ଯାଉଛୁ ମୋର୍ ଦାଦାକେ ପୁରା। ଇଟା ଦେଖୁନ୍ ଯାଉଛୁ ଇଟା। ଆଗ ସୋନପୁର ଯିମୁ, ସୋନପୁରରୁ ହେଇକିରି କିନି ତାପରେ ସେନୁ ଯିମୁ ବୁର୍ଲା। ତ ଆଗ ସୋନପୁର ହେନୁ ଡାଇରେକ୍ଟ ବୁର୍ଲା ପରେ ଆମ୍ବୁଲାନ୍ସ ନାଇଁ ନିଏ ଡିଷ୍ଟ୍ରିକ୍ଟ ୱାଇଜ୍। ତ ହେଟା ସୋନପୁର ହେଇକିରି ଇଟା ଦେଖୁନ୍ ଆମେ ବୁର୍ଲା ବି ପଲେଇ ଆସ୍ଲୁନ। ସେନେ ଖାଲି ଟିକେ ରେଫର୍ କରିଦିଅ ବୋଲିକିରି ଆମେ କହିଲୁ ହେଲା, ରେଫର୍ କରିଦିଅ ବୋଲିକିରି କହିଲୁ, ଆର୍ ଇଟା ସେମାନେ ରେଫର୍ କରିଦେଲେ ଆମକୁ ବି ବୁର୍ଲା। ଆକ୍ଚୁଆଲି ଆମ୍ବୁଲାନ୍ସରେ ହେଟା ଯେନ୍ ଆନ୍ଲା ସୋନପୁର କିନି, ସେନୁ ହେତକର୍ ଆମେ ହେଟା, ସେନେ ବି ହେନ୍ତା କିଛି ନାଇଁ ହୁଏ, ଏନ୍ତି ବ୍ୟାଣ୍ଡେଜ୍ ପତ୍ର ଖାଲି କରିକିରି ଏନ୍ତି ଛାଡ଼ିଦେଲେ ହେଲା। ତ ଆମେ ଡାଇରେକ୍ଟ ଇଟା ବୁର୍ଲା ଧରିକି ପଲେଇ ଆଇଲୁ। ହେନକି ହେଟା ଆମ୍ବୁଲାନ୍ସରେ ପଲେଇ ଗଲୁ, ସେନୁ ଏଇଟା ଆମେ ବୁର୍ଲା ଭିନ୍ ପଲେଇ ଆଇଲୁ ଗାଡ଼ିରେ। ତ ଇଟା ଦେଖୁନ୍, ଆଗ ଏମର୍ଜେନ୍ସିରେ ଦେଖାଲୁ ତ ସେନେ କହିଲେ କି ଇଟା ସର୍ଜରୀ OPD କ ଯ, ସେନେ ସାର୍ ବସିଛନ୍, ଦେଖାଇଦେବ ହାତ ବୋଇଲେ, ଇଟା ସର୍ଜରୀ OPD କ ଦେଖୁନ୍ ପଲେଇ ଆସିଲୁନ ଇଟା। ଆଉ ଇନେ ଆୟନ ବାପା ଆମକୁ ଛାଡ଼ିଦେବେ, ଆଉ ସେମାନେ ତାକର କାଇଁ କାମ୍ ଅଛେ ଯେ ଡ୍ୟୁଟି କିନି ସେମାନେ ପଲାବେ। ଆମେ ଏଇନା କରାକରି ଏତକର କର। ମୁଁ ଇନକି କିନି ଦୁଇ ତିନି ଜଣ ନାଇଁ ଆସଲେ କିନି କେହେନି କାମ ପୁରା କରି ବି ନାଇଁ ପାରେ। ଦେଖ, ବୁର୍ଲା ଆଇଲ ମାନେ କିନି ପୁରା ସବୁଆଡ଼େ ଗୁଟେ ଗୁଟେ ହେଲେ ଯାଇକି ଜଣେ ପେସେଣ୍ଟ ପାଖରେ ରହିବ, ଜଣେ ସେ ରିପୋର୍ଟ ନେଇଯିବ, ଜଣେ ଟେଷ୍ଟ କରେଇଯିବ, ପୁରା ଏନ୍ତା ସିଷ୍ଟମ୍ ସବୁ। ତ ଇନେ ଆମକୁ ଥୁଇଦେବେ ଇଟା ଆୟନ ବାପା, ଆଉ ସେମାନେ ଯିବେ ତାଙ୍କ ଡ୍ୟୁଟି, ଆମେ ଇନେ ତ କରାକରି କରମୁ। ତ ଇଟା ଆଘ ଇନେ ଟିକେ ଡକ୍ଟରକେ ଦେଖାମୁ, ସେମାନେ ଇଟା ହେ ହାତକ କିନି ଡ୍ରେସିଂ କରବେ ଇଛନକା ବୋଇଲେ ଇଟା ଇନେ ବସେଇ ଦେଇଛନ୍। ତାପରେ ଇଟା କରମୁ ବୋଲୁଥିବେ, ତାପରେ ମାନେ କହିବେ କି ବ୍ଲଡ ଟେଷ୍ଟ ରିପୋର୍ଟ ଆସ୍ଲେ ଯାଇକିରି ମୁଇଁ କରମୁ ବୋଲବେ ହେଲା। ବ୍ଲଡ ଟେଷ୍ଟ ରିପୋର୍ଟଟା ଯାଇକିରି ଆମକୁ ଫିନ୍ ପୁରା କେତେ ଟାଇମ୍ ବଜେଇ ଦେବେ ଗା, 6-7 ବଜେଇ ଦେବେ ବୋଇଲେ କିନି। ହେଟା ଏତକର ସେନେ ଡ୍ରେସିଂ ନାଇଁ କରନ୍। ତଥାପି ବି ଆମେ ସେ ରିପୋର୍ଟ ନେଇକି ଗଲା ବେଳକୁ ସେ OPD ତ ବନ୍ଦ ହେଇଯାଇଥିସି। ତାପରେ ଭିନ୍ ଆସିକିରି ଏମର୍ଜେନ୍ସିରେ ଦେଖାସୁଁ, ତାପରେ ହେଟା ଡ୍ରେସିଂ ପତ୍ର କରିକିରି ହେଟା ଭିନ୍ ଆମକୁ ଯ କହେସନ୍, ଆମେ ଆଡମିଟ୍ ହେମୁ କହେସୁଁ ଯେ କିନ୍ତୁ ସେମାନେ ମନା କରସନ୍, ଏଇଟା କାଁ ହେଇଛନ୍ ଯେ ତମେ ଆଡମିଟ୍ ହେବ, ବବା ତ ପୁରା ଭଲ୍ ଅଛନ୍, ଖାଲି ହାତଟା ଟିକେ ହେନ୍ତା ହେଇଛେ, ଏଇଟା ଏଥିର୍ ଲାଗି ତମେ ଆଡମିଟ୍ ହେବ ବୋଲବେ। ଆର୍ ହେଟା ଡିସଚାର୍ଜ କରିଦେବେ, ଡିସଚାର୍ଜ ତ ନାଇଁ, ଯ କହିବେ, ପୁରା ମେଡିସିନ୍ ପତ୍ର ଦେଇଦେବେ। ଆଉ ଇଟା ଦେଖୁନ୍, ଇଟା ହଉଛେ ନେକ୍ସଟ ଡେର ଭିଡିଓଟା, ଆରେ ଦିନ ଭିଡିଓଟା। ତ ଇଟା ଖାଇବାର୍ ଲାଗି ଦେଇଦେଲି ମେଡିସିନ୍ ପତର୍ ତାହାକେ ମୋର୍ ଦାଦାକେ ଇଟା। ଆଉ ଖରାରେ ଟିକେ ଇଟା ବୋଲିକି ଇଟା ଖରାରେ ବସେଇ ଦେଇଛେଁ। ତ ଫିନ୍ ଆଜି ତ ହଉଛେ ଗୁରୁବାର, ବୋଇଲେ କାଲି ଭାବୁଥିଲି ହସ୍ପିଟାଲ ଜଲ୍ଦି କାମ ସରିଲେ ଗଲେ ହେଲେ ଗୁରୁବାରଟା ବସେଇଦେବି ବୋଲି ଭାବୁଥିଲି, କାହିଁ ଲାଗି ନା ମୋର ଗୁଟେ ପାଲି ବାକି ରହିଯାଇଛେ, 3 ନମ୍ବର ପାଲି। ତ ବସାବି ବୋଲି ଭାବୁଥିଲି, ବଟ୍ ନାଇଁ ହେଲା, ଆମକୁ ତ ରାତି ତ 10 ବାଜିଗଲା। ବୋଇଲେ 10 ବଜେ ଆର୍ କାଣା କରବି? ଘର ଦୁଆର ସଫା କରବି ନା ଖୁରିଗିନା ପତର କାଣା କାଣା ମାଜିବି ଆଉ? ତ ହେଥିର୍ଗୁନୁ ଆଉ ନାଇଁ କରାଁ, ଥାଉ, ମୁଇଁ ଆରେ ପାଲି କରବି ବୋଲି ଭାବଲି କିନି, ଆର୍ ହେଟା ନାଇଁ କଲି। ଆଜି ନାଇଁ କରାଁ ବଇଲି ଗୁରୁବାର। ତ ଏଇଟା ଯେହେତୁ ବି ନାଇଁ କଲେ ବି ଅରୁଆ ଖାଇବି ବୋଲି ଏପଟେ ଏଇଟା ଭାତ ପାଣି ଦେଖୁନ୍ ବସେଇ ଦେଇଛେଁ, ଆଉ ଏଇଟା ଡାଲି। ତ ଯାଉଛେଁ ଅରୁଆ ଚାଉଲ ଯୁଡ଼େ ପକାମା ଏଇଥିରେ। ତ ହେଥିର୍ନୁ ଅରୁଆ ଟିକେ ରାନ୍ଧିଦେସି ବୋଲି, ଉଷୁନା ନାଇଁ ଖାଁ, ଆର୍ ପାଲିଏ କରବି, ତାପରେ ଉଷୁନା ଖାଇବି। ତ ମେଘୁଆ ପାଗ କରିଛେ ହେଟା, ତ ତଥାପି ଖରା ଖରା ଟିକେ ହେଟା କଲା ଯେ ମୋ ଦାଦା କହ ଯା ଖରାରେ ଟିକେ ହେଟା ବସିଥିବୁ ବୋଇଲି, ଆର୍ ହେଟା ଖରାରେ ହେଟା ମେଡ଼ିସିନ ପତ୍ର ତାର ଖାଇବା ପିଇବାକୁ ଦେଇଦେଲି। ଆଉ ହେଟା ଖରାରେ ସେ ଟିକେ ବସିଛେ। ମେଘୁଆ ତ ପାଗ ପୁରା କରୁଛେ, ବର୍ଷା ଅଛେ କାଲକି ବି ବୋଲଛନ୍। କପଡ଼ା ଲତା ଯେ ସବୁ ପୁରା କାଚିଛେଁ, ଆଉ ସେ ଗନ୍ଥା ଗୁନ୍ଥି ବି କାଚିଛେଁ, ହେଟା ଉପରେ ଦେଇ ଦେଇଛେଁ। ମୋର୍ ଦାଦାରଟା ଯେ କୁଚା ଦେଇକରି କିନି ଏଟା ସବୁ ଶୁଖାଇ ଶୁଖା ଦେଇଛେଁ। ଏ ମଏ ମଏ କ ଦେଖନ, ଇଏ ବି କାଲି 10:30 ବଜେ ତକ୍ ପୁରା ଚେତିଥିଲା, ଶୁଇ ନାଇଁ ମୋର୍ ପୁଅ ବି। ଦାଦା, ଏଇଟା କେନ୍ କି ଆଇଛୁ? ଏଇଟା କେନ୍ କି ଆଇଛୁ? କେନ୍ କି ଆଇଛୁ ଏଇଟା? କେନ୍ କି ଆଇଛୁ ନାଇଁ ଜାନି? ହେତୁ ନା ହେବା? ଇଟା କିଏ, ଇଟା କିଏ କହ ତ? ବାବୁ, ଆ ତ ଇଆଡ଼େ। ଇଆଡ଼େ ଆ ତ, ଇଟା କିଏ ଚିହ୍ନି ପାରୁଛୁ? ଇଟା କିଏ ଦାଦା କହ ତ? ତୁଇ ହିନକି ଯା, ଏପଟକେ ଆ। ଇନକି ଆ। ଇନକି, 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 ଇନକି। ଇନକି ଆ। ମୋର୍ ପୁଅ ଡରୁଛେ ପାଖକୁ ଆଇବା ଲାଗି। କାଁ ବୋଲବୁ ହୋ ତାକ? ଦାଦା, ଇଟା ବାବୁକେ କାଁ ବୋଲବୁ? ଭାଇ ବୋଲବି, କାଁ ବୋଲବି? ତ ଦେଖଲେ ତ ସାଙ୍ଗମାନେ, ମୋର୍ ଦାଦା ଚିହ୍ନି ବି ନାଇଁ ପାରବା, ଆମର୍ ଆୟାନଙ୍କ ଭାଇ ବୋଲବି ବୋଲି କହୁଛେ। କାଣା କରବ କହ, ବୁଢ଼ା ବୁଢ଼ୀ ହେଲେ ଏନ୍ତା ନ ସମସ୍ତେ, ଆମେ ବି ଦିନେ ଏନ୍ତା ହେମା। ତ କାଲି ଯେନ୍ ରାତି ହେଇଗଲା କିନି, 10ଟା ବାଜିଗଲା, ତ ହେଥିର୍ଗୁନୁ ଇନକି ଧରି ଆସ୍ନୁ। ତାପରେ ମୁଇଁ, କହିଲେ କି ଶୁକ୍ରବାର ଦିନ ଆରପିରେ ଆନବ କହିଛନ୍ କିନି, ହେଥିର୍ଗୁନୁ ଶୁକ୍ରବାର ଦିନ ଦେଖେଇକିରି ତାପରେ ଶନିବାର ଦିନ ନେଇକି ପଲାବା ଆମେ ମୋର୍ ଦାଦାକେ। ତ ହେଥିର୍ଗୁନୁ ଦିନକ ଲାଗି ବି କାହିଁ ଯାଉଥିବ ଆଉଥିବ ରହିଯିବ, ହେଥିର୍ଗୁନୁ ବଇଲୁ, ହେଥିର୍ଗୁନୁ ଇନକି ଧରିକି ପଲେଇ ଆସ୍ଲୁ। ତ ଦେଖୁନ୍, ଇଟା ମୋର୍ ପୁଅ ପଇସା ଗଲାଉଛେ ଯେ ଦେଖୁନ୍ କିନି, ହେଟା ଆରପିରେ ଇଏ କରତା କିନି, ହେଟା ହେନ୍ତି ନ ନାଇଁ ହେବା ବୋଇଲେ, ହେଟା ନାଇଁ ହେବାର୍ କେନ୍ତା କିରି ହେଟା ସେ ବୋଲୁଥିବା, ଦେଖୁଥିବା ସେ। ତୋର୍ ବାପା ପଇସା ଦେବେ କିନି, ଯା ବାବୁ ଗଲାବୁ ବୋଲକ ସେ ହେନ୍ତି, ହେଟା ହେନ୍ତି ସିଧାରେ ହେନ୍ତା କରୁଥିବା, ଆର୍ ଟିକେ ମୁଡ଼ଲେ ସିନା ଯିବା ବୋଇଲେ ସେଟା ସେ କେନ୍ତି ନାଇଁ ହେବାର୍ ଇଟା ବୋଲୁଥିବା ଆର୍ ହେଟା କହୁଥିବା କେ ଦେଖୁନ୍ ରାଗ୍ ହେଇଯିବା, କେନ୍ତା ନାଇଁ ହେବାର୍ ହେଟା ହେନ୍ତା ବୋଲୁଥିବା। କାଣା କରବ କହ? ମୁଇଁ ବୋଇଲି କି ଏତକର୍ ଭର୍ତ୍ତି ଦିଅ ଆନ୍ ବାପା, ନାଇଁଲେ ତ ହେ ରିସ୍ମିରେ ଦେବା କୁପିଟା ବି ଭାଙ୍ଗିମି ବୋଇଲି ଆହୁରି। ବୋଇଲେ ହେଟା ତାର୍ ବାପା ଏନ୍ତି ଭର୍ତ୍ତ ବାପା ବୋଲୁଛନ୍ ହେଟା। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏ ବ୍ଲଗ୍ଟା। ଆଶା କରୁଛେଁ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଆମର୍ ଚ୍ୟାନେଲ୍ରେ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିରି ହିଁ ଯିବେ। ତ ରହୁଛେଁ ସାଙ୍ଗମାନେ, ବାଏ ବାଏ।